ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ହେଲା ଇଭିନିଂର ଟାଇମ୍, ଆଉ ବର୍ତ୍ତମାନ ଟାଇମ୍ ହେଲାନା 6, ଆଉ ମୁଇଁ ବନେଇଛେଁ ଚା। ତ ଦେଖିପାରୁଥିବ, ଲାଲ ଲାଲ ଚା। କିଏ କିଏ ପିଇବ ଆସ ନାଲି ନାଲି ଚା, ଆଉ କାହାକେ ପସନ୍ଦ ଲାଲି ଚା କହବ ତ? ମତେ ତ ବହୁତ ପସନ୍ଦ। ଆଉ ଏ ଗୋରସ ଚା, ଅମୁଲ ଚା, ଏସବୁ ମତେ ପସନ୍ଦ ନାଇଁ, ଇ ଚା ମତେ ପସନ୍ଦ। ତ ସାଙ୍ଗ ବାବୁ ପିଇବେ, ଆଜିକାଲି ଚା ବି ପିଉଛନ୍ ନା ବୋ ଟିକେ ଟିକେ, ନହେଲେ ଚା ବି ନାଇଁ ପିଅନ୍। ତ ସାଙ୍ଗମାନେ, ଇଟା ହଉଛେ ସନ୍ଧ୍ୟାର ଭିଡିଓ। ଆପଣମାନେ କାଲି ସୋମବାରର, ଯେନ୍ଟାକି ଶ୍ରାବଣ ମାସର ପହଲା ସୋମବାରର ଭିଡିଓ ଦେଖିଥିଲେ, ଇଟା ତାର ଉପର ବେଲାର ଭିଡିଓ। ମୁଇଁ ଶ୍ରାବଣ ମାସର ପହଲା ସୋମବାରରେ ସବୁ କିଛି କାମ ସାରିଥିଲି, ତାପରେ ଲୁଗାପଟା ଚହତିଥିଲି, ତାପରେ ଶୋଇ ପଡ଼ିଥିଲି। ତାପରେ ସନ୍ଧ୍ୟାରେ ଉଠଲି, ବାସନ ଫାସନ ସଫା କରି କରି ସନ୍ଧ୍ୟା ସୁନ୍ଧି ଦେଇ ସାରଲି, ନିଜେ ଫ୍ରେଶ ଫ୍ରୁଷା ହେଇକରି। ଆଉ ତାପରେ ଏଇଟା ଚା ବନେଇଲି, ସାହୁ ବାବୁଙ୍କୁ ଦେଲି, ଆଉ ମୁଇଁ ବି ପିଉଛେଁ। ଆଉ ସାହୁ ବାବୁଙ୍କ ସାଙ୍ଗେ ଏନ୍ତା ଟିକେ ଟିକେ ମଜାକ ମୋର୍ ଚାଲିଥିସି ନା। ଆଉ ସାହୁ ବାବୁ ଆଗ ଚା ନି ପିଉଥି, ମୁଇଁ ଟିକେ ଟିକେ ଏବେ ଅଭ୍ୟାସ କରୁଛେଁ। ଚା ଟିକେ ଟିକେ ପିଇବାର୍ କଥା, ଡାଇଜେଷ୍ଟ ବି ହେସି ଅଦ୍ରକ ବାଲା ଚା ପିଇଲେ, ମତେ ହେନ୍ତା ଲାଗ୍ସି। ତ ସେଥିଲାଗି ଟିକେ ଟିକେ ଗୁଟେ ଗୁଟେ କପ୍, ଅଧା ଅଧା କପ୍ ଅଭ୍ୟାସ କରୁଛେଁ। ତ ଏଇଟା ଆଲୁ ସିଝେଇଥିଲି ସାଙ୍ଗମାନେ। ଆଲୁ ସିଝେଇଥିଲି ବେଲେ ନେ ସେ ସାହୁ ବାବୁଙ୍କର ଫରମାଇଶ ଥିଲା, ରାତିରେ କରବ ଆଲୁ ପରଠା ଟିକେ, ବହୁତ ଦିନୁ ନାଇଁ ଖାଇବାର ବୋଲିକରି। ଆଲୁ ଆଉ ଇ ଯେନ୍ ରୁଟି ପରାଠା ତ ସବୁ ଖାଉଛୁଁ ଆଳୁ ତରକାରୀ ଆଳୁ ଭଜା ସାଙ୍ଗେ, ତ ଆଳୁ ପରାଠା ଟିକେ କରବ ଯେ କିଛି ଆଉ ନାଇଁ କରବ ନା, ଖାଲି ଆଳୁ ପରାଠା ସାଙ୍ଗେ ଖାଏମା ବୋଲିକରି। ତ ହଉ, ଠିକ୍ ଅଛେ, ମତେ ବି ସହଜ ହେଇଯିବା ବୋଇଲି, ଆଉ ଆଲୁ ସିଝେଇ ଦେଇଥିଲି ଆଉ ଚା ବନେଇଥିଲି। ଚା ପିଇଲୁ, ତାପରେ ଆଲୁ ସିଝାଟା ସାହୁ ବାବୁ ହିଟେଇ ଦେଲେ। ତାପରେ ଏଇଟା ମୁଇଁ ଦେଖ ଚଟକି ଦଉଛେଁ। ମୁଇଁ ବହୁତ ହାଇଜେନିକ୍ ମେଣ୍ଟେନ୍ କରସି ବୋଲିକରି ଭାବୁଥିବ ନାଇଁ? ହଁ, ମେଣ୍ଟେନ୍ କରସି। ଆଲୁ ଯେନ୍ ଆଲୁ ଦେବା ବାଟା ନି ସେଟା କାଏଁ କଲି, କେନେ ରଖିଦେଲି ଯେ ମତେ ଖୁଜି ଖୁଜି ହାରିଗଲି, ନାଇଁ ପାଇଲି। ସିଝା ଆଲୁ ଲାଷ୍ଟ ମତେ ହାତେ ଚଟକିବାକେ ପଡ଼ଲା। କାଏଁ କରବ କହ? ନାଇଁ ଚଟକିଲେ ଫେର୍ ଇଟା ଦେଖ, ଯଦି ଭର୍ତ୍ତା କରିଥିତି ବେଲେ ନାଇଁ ଚଟକିଥିତି, ଲେକିନ୍ ଇଟା ଆଲୁ ପରଠା କରମି ତ ଆଲୁ ମେସର ତ ହଜେଇ ଦେଇଛେଁ, କେନେ ରଖିଦେଲି ଯେ ନାଇଁ ପାଇଲି। ତ ସେଥିଲାଗି ହାତେ ଭଲସେ ଚଟକିଦେଲି, ଯେନ୍ତାକି ଆଳୁ ପରଠା ନି ଭାଙ୍ଗବା ବୋଲିକରି। ଆଳୁ ଟିକେ ଟୁକା ହେଇଥିଲେ ଭାଙ୍ଗି ନି ଯିବା କେ? ତ ସେଥିରେ ଆଉ କିଛି ନାଇଁ ଦି, ଯେହେତୁ ଶ୍ରାବଣ ମାସ, ତ ତେଲ୍ ଟିକେ ପକେଇଥିଲି ଆଉ ତେଲରେ ଦେଇଛେଁ ବସ୍ ନୁନ୍, ଆଲୁ ପକେଇଦେଲି, ତାପରେ ନୁନ୍, ହଲ୍ଦି, ମିର୍ଚା ପାଉଡର ଆଉ ମସଲା ପାଉଡର ଏତ୍କି ଦେଇକରି ତ ଭାଜି ଦେଇଛେଁ। ଆଉ ଜିରା ଫିରା ମୁଇଁ କିଛି ନାଇଁ ଦେବାର୍, ମତେ ଭଲ୍ ନାଇଁ ଲାଗେ ଜିରା ଛୁଙ୍କ, ମତେ ସୋରଷ ଛୁଙ୍କ ଭଲ୍ ଲାଗ୍ସି। ଆଉ ଇଟା ଭାଜି ଭୁଜା ଦେଲି ପୁରା ସୁଖା କରି। ତାପରେ ଇଟା ଦେଖିପାରୁଥିବ, ରୁଟି ବେଲୁଛେଁ, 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 ମାନେ ବହୁତ 20 ପଟ ଏନ୍ତା ବେଲଲି ବେଲେ ମୁଇଁ ନେ ସେକେ ଆଲୁ ପରଠା ବନାବି, ଯେନ୍ଟା କି ଓପନ୍, ବେଲେ ଗୁଟେ ରୁଟିରେ ଆଉ ଗୁଟେ ରୁଟି କଭର କରି କରି ସେନ୍ତାଟା ଆଲୁ ପରଠା ବନାବି। ଛୋଟ ଛୋଟ ପୁରୀ ସାଇଜର ଗୁଳା ବନେଇଥିଲି, ଯେନ୍ଟା କି ବଡ଼ ବଡ଼ ରୁଟି ବେଲବି ଆଉ ଭିତରେ ଆଳୁ ପୁର ଦେଇକରି ଉପରେ କଭର କରବି ବୋଲିକରି ଭାବିକରି। ଏନ୍ତା ବି ମଣ୍ଡା ପିଠା ଭଳିଆ ବଡ଼ ବଡ଼ ଗୁଳା କରବ ଆଉ ଭିତରେ ମଣ୍ଡା ପିଠା ଭଳିଆ ପୁର ଦେଇକରି ଆସ୍ତେ ଆସ୍ତେ ବେଲଲେ ବି ହେସି, ହେଲେ ଇଟା ଟିକେ ଅଧିକା ଫୁଲସି ଆଉ ଭଲ୍ ଲାଗ୍ସି। ତ ସେଥିଲାଗି ମୁଇଁ ଇଟା ତ କେବେ ବି ଏନ୍ତା ନାଇଁ କରେ, ମୁଇଁ ସେନ୍ତା ଏକା କରସି ଯେ ଭାବଲି କି ଏଥର ଚାଲ ଟିକେ ଏନ୍ତା କିନା କରି ଦେଖ୍ସି ବୋଲିକରି। ବାକି ବହୁତ ଟିକେ ଟାଇମ୍ ଟେକେନ୍ ହେଇଯିବ ବାବୁ, ଇଟା ଟିକେ ମାନେ ହରବଡ଼ି ଥିବ ବୋଲେ କରି ନାଇଁ ହୁଏ ଇଟା ଜଲ୍ଦି ଜଲ୍ଦି। ତ ଆଳୁକେ ମୁଇଁ ଭାଜି ଦେଇଥିଲି ବହୁତ ସୁଖା କରି। ତାପରେ ମୁଇଁ ଇଟା ଦେବି ଆଉ ଏନେ ପୁର ଭରି କରି ତାପରେ ଉପରେ ଉପରେ ଢାବମି। ତ ପହଲା ତ ଖାଲିଟା ବେଲି ପକାଲି। ଦେଖ, ମୋର୍ ଲାଗି ଦୁଇଟା, ସାବୁଙ୍କର ଲାଗି ଦୁଇଟା, ବାବୁଙ୍କର ଲାଗି ଦୁଇଟା, ଆଉ ବାବା ମାଙ୍କର ଲାଗି ଦୁଇଟା। ବେଲେ ଭାବ, ବେଲେ ଗୁଟେ ଗୁଟେ ରୁଟିକେ ଦୁଇ ଦୁଇଟା, ବେଲେ 4 4 8, 4 12, 4 16, ହେନ୍ତା କରି ରୁଟି ବେଲି ପକେଇଥିଲି 20ଟା ଭଳିଆ। ତ ତାପରେ ଏଇଟା ଦେଖିପାରୁଥିବ, ମୁଇଁ ଦୌଡ଼ି ଦୌଡ଼ି ଆସିଲା ଆଉ ଇସ୍, ମୋର୍ ସେଟିଂ ଟିକେ ନାଇଁ ହେଲା ବୋଇଲି। ଆଉ ଏଇଟା ଯାଇକରି ପୁର ଭରିଦେଲି, ରୁଟି କଭର କରିଦେଲି, ଏନ୍ତା କଲି। ବାକି ବହୁତ ଟେଷ୍ଟ ଲାଗୁଥିଲା। ମୁଇଁ ବାକି ଭାବୁଥିଲି ଯେ ବିନା ପିଆଜ ରସୁଣରେ ଏଇଟା ଟେଷ୍ଟ ଲାଗ୍ବା କେଁ? ଆଉ ଯଦି ସାହୁ ବାବୁ କହିଥିତେ ଯେ ଆଳୁ ପରଠା କରିଦିଅ ବୋଲିକରି, ଆଉ ମୁଇଁ ନେଇ କରିଦେଇଥିତି ବେଲେ ସେ କେଚେର୍ କେଚେର୍ ହେଇଥିତା, ସୋମବାର ପରା ଦିନ ଗୁଟେ ମୁଡ୍ ଫ୍ୟୁଜ୍ ହେଇଥିତା। ତ ଭାବଲି ଯେନ୍ତା ଲାଗୁ କରିଦେଲେ ଗଲା, ମୋର୍ କାଁ ଯାଉଛେ ବୋଇଲି। ଆରୁ ମୁଇଁ ଏଇଟା କରିଦେଲି। ଭଲ୍ ଯଦି ନାଇଁ ଲାଗ୍ବା ବେଲେ ମୁଇଁ ଚିନି ପରଠା ଦୁଇଟା କରିକରି ଖାଇଦେମି ଭାବଲି। ବାକି ସତରେ ବହୁତ ଟେଷ୍ଟି ଲାଗ୍ଲା। ମୁଇଁ ଭାବି ବି ନାଇଁ ଥି ଯେ ଏତେ ଟେଷ୍ଟି ଲାଗ୍ବା ବିନା ପିଆଜ ରସୁଣ, ବିନା ମସଲାରେ। ତ ଏଇଟା ଦେଖ, ମଣ୍ଡା ପୁର ଭଳିଆ ଏନ୍ତା ଦେଇଦେଲି ଗୁଟେ। କଧରାଲି ବୋ, ବେଲି ବେଲି କଧରା ଥାଏ, କାଁ କରବ ଆର୍ କହ। ତ ହେନ୍ତା କିନା ବି ବଡ଼ ଗୁଲା କରି ମଣ୍ଡା ପରଠା ଭଳିଆ ବେଲଲେ ବି ହେସି, ଆଉ ଏନ୍ତା କରି ବି ବେଲଲେ ହେସି। ଯେହେତୁ ଆଳୁକେ ମୁଇଁ ସୁଖା କରି ପୁରା କଷି ଦେଇଥିଲି, ତ ହାତେ ସେଟା ସ୍ପ୍ରେଡ୍ କରି ନାଇଁ ହଉଥିଲା, ତ ଟିକେ ପାଣି ହାତ ହେଇ ହେଇକରି ମୁଇଁ ସ୍ପ୍ରେଡ୍ କରିଦଉଥିଲି। ଆଉ ଆଳୁକେ ଯଦି ଟିକେ ପାଣିଆ ପାଣିଆ କରି ତମେ ଯେନ୍ଟା କଷିଥିବ ବେଲେ ଏନ୍ତା କରବ ବୋଲି ବି ହେବା। ତ ଆପଣମାନେ ଯଦି ଆଲୁ ପରଠା କେବେ ନାଇଁ କରି, ଏନ୍ତା ଷ୍ଟାଇଲ୍ନେ ଥରେ କରିକିନା ଦେଖ, ବହୁତ ବଢ଼ିଆ, ବହୁତ ଟେଷ୍ଟି ଲାଗ୍ସି, ବହୁତ ସୁନ୍ଦର, ବହୁତ ସଫ୍ଟ। ଆଉ ଗୋଟେ କଥା, ମେରିଡ଼ କଥା କହିବି ବେଲେ ସେଟା ଆଳୁ ପରଠା ଯେନ୍ତା ପୁର ଦେଇକରି ବେଲଲାଟା ନାଇଁ ସେଟା ଟିକେ ଟାଇମ୍ ରଖିଲେ ଶୁଖବା କି ଛୁଆମାନଙ୍କୁ ଟିଫିନରେ ଦେବ ବେଲେ ଟାଣ ହେଇଯିବା। ହେଲେ ଇଟା ଯଦି ତମେ ଛୁଆମାନଙ୍କୁ ଟିଫିନରେ ଦବ, ଏନ୍ତା ଉପରେ ବୋଇଲେ ଗୁଟେ ରୁଟି ଉପରେ ପୁର ଦେଇକରି ତାର ଉପରେ ଆଉ ଗୁଟେ ରୁଟି କଭର କରି କରି ଯଦି ଏନ୍ତା କରି ବନେଇ କରି ଛୁଆମାନଙ୍କୁ ସ୍କୁଲ ଟିଫିନରେ ଦବ ବେଲେ ନା, ସେ ରୁଟିଟା ମାନେ 1, 1:30 ତକ୍ ସେମାନେ ଖାଏବେ, ଖାଏଲା ଟାଇମ୍ ତକ୍ ସେ ରୁଟିଟା ଶୁଖେ ନାଇଁ, ଆଉ ସେମାନେ ବଢ଼ିଆ ସେ ଖାଏବେ। ମୁଇଁ ଯେତେବେଳେ ସ୍କୁଲ ଯାଉଥିଲି ନା, ମୋର୍ ମା, ମୁଇଁ କେବେ ଭାତ ନାଇଁ ନଉଥିଲି, ଘରେ ବି ଭାତ ଖାଇକରି ଯାଉଥିଲି। ଭାତ ଖାଇବା ଟାଇମ୍ ମୋର୍ ଅଲଗା ଥିଲା। ମୁଇଁ ଦେଖ, ଟ୍ୟୁସନ୍ ଗଲା ବେଲେ ଯାହା କିଛି ବି ଚୁଟୁର ପୁଟୁର ଖାଇଥିବି, ଟ୍ୟୁସନ୍ ଯାଇଥିବି, ଆସ୍ବି, ଆଉ ମୁଇଁ ଟିଫିନ୍ ଫିଫିନ୍ କିଛି ନାଇଁ ଖାଏ, ମୁଇଁ ଭାତ ଖାଇବି। ଭାତ ଖାଇ ସାରିକରି ମୁଇଁ ଟିଫିନ୍ ଧରିକରି ସ୍କୁଲ ଯିବି। ହେଲା, ମୁଇଁ ଟିଫିନ୍ ଧରିକରି, ଭାତ ଧରିକରି କେବେ ସ୍କୁଲକେ ନାଇଁ ଯାଏ। ମୋର୍ ଗୁଟେ ସେନ୍ତା ଆଦତ୍ ଏ। ଆଉ ମୋର୍ ସାଙ୍ଗମାନେ କିଏ ବି ଏନ୍ତା ଭାତ ଧରିକରି ନାଇଁ ଆସୁଥି, ସବୁ ଟିଫିନ୍ ଧରିକରି ଆସୁଥିଲେ, ତ ମୁଇଁ ବି ଟିଫିନ୍ ଧରିକରି ଯାଉଥିଲି। ତ କେବେ ସୁଜି, କେବେ ସେମିଆ, କେବେ ମ୍ୟାଗି, କେବେ ବରା, କେବେ ମାନେ ବହୁତ ଭେରାଇଟି, ପୁରୀ, କେବେ ଏନ୍ତା ଆଲୁ ପରାଠା, କେବେ ପରାଠା। ବହୁତ ଟାଇମ୍ ତ ମୁଇଁ ଏନ୍ତା ଯଦି ଭାତ ନେବି ବେଲେ ସେ ମିଠା ଭାତ, ଖିଚଡ଼ି ଭାତ, ପଲଉ ଭାତ, ଏନ୍ତାଟା ମାନେ ନେବି, ଯେନ୍ଟା କି ମୋର୍ ସାଙ୍ଗମାନେ ବହୁତ ଖୁସିରେ ପୁରା ମାଗି ମୁଗା କରି ଖାଇଦେବେ। ମତେ ଏତେ ମାନେ ସେମାନେ ଭଲ୍ ପାଅନ୍ ଆମର୍ ମା'ର୍ ପଲଉ ଭାତ, ଯେନ୍ଟା କି ଯେନ୍ ଆମର୍ ନାଇଁ କହେସୁ ଭେଜିଟେରିଆନ୍ ପଲାଉ, ସବୁ କିଛି ଭେଜ୍‌ର ଭେଜିଟେବୁଲ୍ ଦେଇକରି, ପନିର୍ ଫନିର୍ ଦେଇକରି ବନାବାଟା ବହୁତ ଭଲ୍ ଲାଗ୍ସି। ଆଉ ଏଇ ଚିନି ପରାଠା ନିଏ, ବହୁତ ବହୁତ ଭେରାଇଟିର ଟିଫିନ୍ ମୁଇଁ ନେଇଛେ। ଆଉ ତାର୍ ସଙ୍ଗେ ଦିନକେ 10 ଟଙ୍କା ବି ନିଏ, ଏଇଟା ସତ୍ କଥା ଏ। ତ ଏନ୍ତା କରି ମୁଇଁ ନିଏ, ଯେହେତୁ ଆଜି ପରଠା ବନଉଛେ, ଆଉ ଭଏସ୍ ଓଭର୍ ଟାଇମ୍‌ରେ ମନେ ପଡ଼ଲା, ତ ସେଥିଲାଗି କହିଦଉଛେ। ଆଜି ଇ ଯେନ୍ ଆପଣଙ୍କୁ କହୁଛେ ନା, ମତେ ଫିଲ୍ ବି ଆସିଯାଉଛେ, ଆରେ ମୁଇଁ ନଉଥିଲି ଏନ୍ତା ବୋଲିକରି। ଆଉ ମୋର୍ ମା ହିଁ ମତେ ଦିଏ, ଆଉ କାଣା କହେମି। ଆଉ ସମସ୍ତେ ତ ଜାନିଛେ, ମୋର୍ ବାପା ନାଇନ, ମୋର୍ ମା ଅଛନ୍। ତ ମୋର୍ ମା ଡେଲି 10 ଟଙ୍କା ଦେବେ ସକାଳେ ସ୍କୁଲ ଗଲା ବେଲେ, ଫିର୍ ଟ୍ୟୁସନ୍ ସନ୍ଧ୍ୟାରେ ସ୍କୁଲ ନୁ ଆସବି, ସନ୍ଧ୍ୟା ଟାଇମ୍‌ରେ ଫିର୍ ଟ୍ୟୁସନ୍ ଯିବି। ସକାଳେ ମ୍ୟାଥ୍ ଟ୍ୟୁସନ୍ ଯିବି ଆଉ ସନ୍ଧ୍ୟାରେ ଇଂଲିଶ ଟ୍ୟୁସନ୍ ଯିବି। ଇଂଲିଶ ଟ୍ୟୁସନ୍‌ରୁ ଫିର୍ ଆସଲା ପରେ ନିଶେ ସନ୍ଧ୍ୟାରେ ମୋର ଏଇ ଯେନ୍ କାଣୁ ଇଭିନିଂ ସ୍ନାକ୍ସ ଥିଲା, କେକ୍ ଫେକ୍ ବହୁତ ମୁଇଁ ଖାଏ, କେକ୍ ମାନେ ମୋର ପସନ୍ଦ। ତ ଏନ୍ତା ହିଁ ମୋର ଦିନ ଚାଲିଥିଲା। ଆଉ କାଁ କରମା, ସେ ଛୋଟ ବେଲର ଖୁସି ଆଉ ସେ ମାନେ ସେ ହସ ମଜା, ସେ ମା'ର ଭଲ ପାଇବା ଏବେ ଆଉ କାଣା ଏତେ ମିଲବା କେ? ମା'ର ଭଲ ପାଇବା ମିଲବା ହେଲେ ସେ ଆଜାଦି ତ ନାଇଁ ମିଲେ, ସେ ହସ ମଜା ତ ନାଇଁ ମିଲେ ନା। ତ କାଣା କରମା କହ? ଆମକେ ସେ ଯେତେବେଳେ ମା ନାଇଁ ସେ କାଏ ଇଟା କି ସେଟା ଟିକେ କରିଦେଲେ ଆମେ କେତେ ନଟଙ୍କି କରୁଥିଲୁ। ତ ଏଇଟା ଦେଖ, ସବୁ ବେଲି ଦେଲି ଆଉ ମୁଇଁ ଏଇଟା ଦେଖିପାରୁଥିବ କେତେ ମୋଟା ମୋଟା ବେଲିଥିଲି। ଆଉ ଦୁଇଟା ସାହୁ ବାବୁଙ୍କୁ କହିଲି କି ଯ ମା ମାନକେ ନେଇଦିଅ ବୋଲିକରି, ଯେ ମା ମାନେ କହିଲେ ପରେ ଇଟା କେଁ ରୁଟି ଏଡ଼େ ବଡ଼ ବଡ଼ଟା ବୋଲିକରି ବାପା କହିଲେ ପରେ, ଆଉ ଖାଇଲେ ଆଉ ବହୁତ ଟେଷ୍ଟି ଲାଗୁଛେ ବୋଇଲେ ପସନ୍ଦ ବି କଲେ। ଆଉ ଦୁଇ ଲୋକ୍ ଦୁଇଟା ଖାଇଥିଲେ ବୋଲେ ତ ମା ଗୁଟେ ଆଉ ବାପା ଗୁଟେ। ଗୁଟେ ଏକା ଜଣକୁ କାଫି ହେ, ଆଉ ବେଶୀ ଖାଇବାର ଜରୁରତ ନୁହେଁ। ମୋର ଆଲୁ କା ପରାଠା ଆଉ ଗୁଟେ ବନାମି ବୋଲ ତ ମୋର୍ ଲାଗି। ତ ଚାଲ, ଆମର୍ ବାବୁକେ ପଚରଉଁ, ଏଦେ ଆଲୁ ଦେଖ, ଆମର୍ ବାବୁକେ ପଚରଉଁ ଯେ କେନ୍ତା ଲାଗଲା ଆଲୁ ପରାଠା। ବାବୁ, କେନ୍ତା ଲାଗଲା ଆଲୁ ପରାଠା? ଭଲ୍ ଲାଗଲା। ଭଲ୍ ଲାଗଲା ବୋଲେ? ଟେଷ୍ଟି। କେତେ ଟେଷ୍ଟି? 90%। ଆର୍ 10% କାଇଁ ଗଲା ସେ? 10% ପିଆଜ ଲେସୁନ୍ ନାଇଁ ପଡ଼ି ଯେ। ହଁ, ସତ୍ କଥା ତ। ଆରୁ ପିଆଜ ଲେସୁନ୍ ପଡ଼ିଲେ ଟିକେ ଅଧିକା ଭଲ୍ ଲାଗ୍ସି କି ନି? ଆର୍ ବଟା ମସଲା ପଡ଼ିଥିବା ଆଲୁ ନେ ବେଲେ ଆଉ ବହୁତ ଟେଷ୍ଟ ଲାଗ୍ସି। ଫିର୍ ବି ଭଲ୍ ଲାଗଲା କେଁ? ବଢ଼ିଆ ଲାଗଲା ପରେ। ସେମାନେ ପରେ ଟିଫିନ୍ ନାନୀ କରି ଯିବେ ପରେ ବନେଇ ଦେମି ପରେ। ନାଇଁ, ଆମେ ତ କାଲକେ ବନାମା ଇଟଲି। ଦେଖ, ତାର ପ୍ରିପାରେସନ୍ ମୁଇଁ କରି ସାରିଛେଁ। ଇଟା ହେଲା ଚନା ଡାଲି ବତରେଇଛେଁ, ଇଟା ବିରି ଚାଉଳ ବତରେଇଛେଁ, କାଲକେ ଇଟଲି ବନାମା ଆମେ। ଦେଖଲ। ମୋର୍ ସ୍କୁଲ ଫ୍ରେଣ୍ଡସିପ୍ ବେଲ୍ଟ ମିଲିଛେ। ଇଟା ଫ୍ରେଣ୍ଡସିପ୍ ବେଲ୍ଟ। ଆମେ ଆମର୍ ଦିନେ ଲଗଉଁ ତ ଇନେ ଫ୍ରେଣ୍ଡ ମାନେ ଲେଖା ହେଇଥିବା, ରାକ୍ଷୀ ଭଳିଆ ଫ୍ରେଣ୍ଡ ବୋଲିକରି ଲେଖା ହେଇଥିବା, ହେନ୍ତାଟା ଆମେ ପିନ୍ଧୁ। ଇଟା ଗୁଟେ କାଣା ଫ୍ରେଣ୍ଡସିପ୍ ବେଲ୍ଟ? ହେଁ? ତମେ ବାନ୍ଧଲ, ତମେ ବାନ୍ଧଲ କି ନି ବାନ୍ଧି ସେଟା? ହେଁ? ନେଇ ନା। ଫ୍ରେଣ୍ଡସିପ୍ ବେଲ୍ଟ ତାକର୍ ସାଙ୍ଗ ବାନ୍ଧଲେ ଆର୍ ସେ ଯେ ନି ନା ପରେ ଦେଖ। ଆମେ ଆଗ ନେ ସେ ରାକ୍ଷୀ ବାନ୍ଧଲା ଏନ୍ତା ଏତେ ଏତେ କିନିଥିମୁ ଫ୍ରେଣ୍ଡସିପ୍ ବେଲ୍ଟ ମାନେ, ଆରୁ ଇଟାକେ ସେଟାକେ ସେଟାକେ ସେଟାକେ। ତମକୁ ଡର ଲାଗୁଛି କେଁ? ବନ୍ଧା ବୁନ୍ଧି ହେମୁ, ହାତ ପୁରା ସେ ରାକ୍ଷୀ ବାନ୍ଧି ହେଲା ଏନ୍ତା ପୁରା ଫୁଲି ଯାଇଥିବା ସାଙ୍ଗମାନେ। ହେଲେ ଆମର୍ ଦିନେ ଆଗ ଇ ଫୋନ୍ ନାଇଁ ଥି, ଆମର୍ ଦିନେ ଛୋଟ ଫୋନ୍ ଥିଲା, ତ ଫୋନ୍ ନମ୍ବର ଫମ୍ବର ମାନେ ବି ଏତ୍କି ଛୋଟ ଛୋଟ ଫୋନ୍ ମାନେ ଥିଲା ବୋଲ ତ। ଆଉ ବାକି ମୋର୍ ପାଖେ ପର୍ସନାଲ୍ ଫୋନ୍ ବି ନାଇଁ ଥି, ମୋର୍ ମା ପାଖେ ଫୋନ୍ ଥିଲା, ସେ ଛୋଟ ଟିକଟକ୍ ବାଲା ଫୋନ୍। ତ ସେ ଫୋନ୍ରୁ ଆମେ, ସେଟା ବି କାହା ଘରେ ଫୋନ୍ ଥିଲା, କାହା ଘରେ ନାଇଁ, ଆମ ଘରେ ବାକି ଥିଲା। ଯେବେ ମୁଇଁ ଅଷ୍ଟମ କ୍ଲାସ୍ ପଢ଼ୁଥିଲି, ସେ ଟାଇମ୍ରେ ଫାର୍ଷ୍ଟ ଟାଇମ୍ ଲାଗି ସେ ଛୋଟିଆ ଫୋନ୍ ଆଣିଥିଲୁ ଆମ ଘରେ। ତ କାହା ଘରେ ଫୋନ୍ ଥିଲା, କାହା ଘରେ ନାଇଁ ଥି, ଏତେ ଆମେ ନମ୍ବର ଦିଆ ନିଆ କେହି ବି ନାଇଁ ହଉଥି। ତ ସେଥିଲାଗି ସାଙ୍ଗମାନେ ଆମେ ବେଶୀ କଣ୍ଟାକ୍ଟ ନେ ନେଇ ନା। ଯେତେ ସାଙ୍ଗମାନେ ସବୁ ମାନେ ଏ ପର୍ଯ୍ୟନ୍ତ ସମସ୍ତେ ସ୍କୁଲ ଟ୍ୟୁସନ୍‌ର ସାଙ୍ଗମାନେ କଣ୍ଟାକ୍ଟ ନେ ରହୁଛନ୍, ଫୋନ୍ ନମ୍ବର ଏବେ ତ ସବକର୍ ହାତେ ଫୋନ୍, ସାଙ୍ଗମାନଙ୍କର ହାତେ, ତ ସମସ୍ତଙ୍କ ସାଙ୍ଗେ ସମସ୍ତେ କଥା ହେଇପାରୁଛନ୍। ଆମର ଦିନେ ତ ହେ ସୁବିଧା ନାଇଁ ଥିଲା, ତ ସେଥିଲାଗି ଆମେ ସାଙ୍ଗମାନଙ୍କର ସାଙ୍ଗେ ଏତେ କଣ୍ଟାକ୍ଟ ନେ ନି ରହୁଥିନୁ। ବାକି ଯେନ୍ ଆମର୍ ଆଖର୍ ପାଖର୍ ସାଙ୍ଗମାନେ ଯେନ୍ଟା ଅଛନ୍, ତାକର୍ ମାନଙ୍କର୍ ସାଙ୍ଗେ ଖାଲି କଣ୍ଟାକ୍ଟ ନେ ରହିସୁଁ। ଆଉ ସ୍କୁଲ ଫ୍ରେଣ୍ଡ ମାନେ ଯେନ୍ଟା କି ଦୂରରୁ ଆସିକରି ପଢ଼ସନ୍, ତ ସେମାନଙ୍କର ସାଙ୍ଗେ କଣ୍ଟାକ୍ଟ ନେ ନି ରହିପାରୁଁ। ତ ଚାଲ, ଆଉ ଗୁଟେ ରୁଟି ବନାସି, ମୁଇଁ ଖାଇବି, ଭୋକ୍ ଲାଗଲାନ ମତେ ବି। ଟାଇମ୍ ବି ବେଶୀ ନାଇଁ ହେବାର୍, 8:30 ହେଇଛେ, ତ ଜଲ୍ଦି ଜଲ୍ଦି ମୁଇଁ ବନେଇ ଦେଇଥିଲି। ତ ଚାଲ, ଶାଶୁ ମା ମାନଙ୍କୁ ପଠେଇଦେଲି ଦୁଇଟା, ଦୁଇ ଲୋକ୍ ଦୁଇଟା ଖାଇବେ ବୋଲିକରି ବୋଲେ। ତ ଯେହେତୁ ଦୁଇ ଦୁଇଟା ରୁଟିରେ ଚାରିଟା ରୁଟି ନି, ତ ଦୁଇ ଦୁଇଟାରେ ଗୋଟେ ଗୋଟେ କରିଛେଁ, ତ ଦୁଇ ଲୋକକେ ଦୁଇଟା ପଠେଇଦେଲି, ଚାରିଟା ରୁଟି। ତାପରେ ମୁଇଁ କରିଛେଁ, ଆଉ ଇମାନେ ଦୁଇ ଦୁଇଟା ଖାଇଲେ, ବାବୁ ଦୁଇଟା ଖାଇଲେ, ସାହୁ ବାବୁ ଦୁଇଟା ଖାଇଲେ, ଆଉ ସେମାନକେ ପଠେଇଦେଲି ଦୁଇଟା। ବେଲେ ବଢ଼ିଆ ବେଶୀ ସାରା ରୁଟି ହେଇଥିଲା। ଆଉ ମୋର୍ ଲାଗି ଫେର୍ ଦୁଇଟା ବନଉଛେଁ, ବେଲେ ଚାରିଟା ରୁଟିରେ ଫେର୍ ଦୁଇଟା ହେବା ବୋଲେ ତ ଛୋଟ ଛୋଟ ଗୁଳୁ କରି କରି ବନଉଛେଁ। ତ ଚାଲ ବନାସି ଜଲ୍ଦି, ସମସ୍ତେ ତ ଦେଖିଲ କେନ୍ତା କେନ୍ତା ବନାସ। ମୁଇଁ ଏନ୍ତା ସାଧା ବି ମଣ୍ଡା ପିଠା ଭଳିଆ ପୁର ଦେଇ କରି, ବେଲି କରି ବି ବନାସି, ଆଉ ଏନ୍ତା ଦୁଇଟା ଖାପି କରି ବି ବନାସି। ଯେନ୍ଟା ଭଲ୍ ହେସି, ଯେନ୍ଟା ମଣ୍ଡା ପିଠା ଭଳିଆଟା କରବ ବୋଲେ ସେଟା ଟିକେ ବଡ଼୍ ଗୁଲା ଦେବ ବୋଲେ ଭଲ୍ ହେସି, ନାହେଲେ ଫାଟି ଫୁଟା ଯାଏସି। ଆଉ ଇ ଢାବଲାଟା ବହୁତ ବଢ଼ିଆ ହେସି, ଟିକେ ଟାଇମ୍ ଟେକେନ୍ ବାକି ଢାବବାଟା। ଆଉ ମଣ୍ଡା ପିଠା ଭଳିଆଟା ଜଲ୍ଦି ଜଲ୍ଦି। କାଣା କହବ, ଏତେ ବଡ଼୍ ବଡ଼୍ ରୁଟି ମୁଇଁ ଆଉ ଖାଏସି ବୋଲଛ, ଦୁଇ ଦୁଇଟାକେ ଗୁଟେ ରୁଟି ମୁଇଁ, ଆଉ ସେନେ ଫେର୍ ଆଳୁ ପୁର। ତ ମୁଇଁ ଗୁଟେ ଆଉ ଫାଲେ ଖେଲି, ମୋର୍ ଫାଲେ ଫେର୍ ବାବୁ ଖାଏଲେ। ଆଗ ଦୁଇଟା ଖାଇଥିଲେ, ଆଉ ମୁଇଁ ଯେତେବେଳେ ଖାଉଥିଲି ନା, ତ ଚାଚୀ ରୁଟି ଫାଲେ ଦେବ କି ମତେ ଆଲୁ ପରାଠା ବେଲା, ମୁଇଁ ଓକେ ଆନି ଆସ, ମୁଇଁ ବି ଖାଇ ନି ପାରେ ଏତେ କହିଲି। ଆଉ ସେମାନଙ୍କୁ ଦେଲି, ସେମାନେ ଛୁଆ ଲୋକ୍ ନା ଅଧିକା ଖାଇପାରବେ। ଆଉ ଆମେ ବି ଆମର୍ ଦିନେ ବହୁତ ଖାଉଥିଲୁ ୟାର, ବହୁତ ଖାଉଥିଲୁ। ମାନେ ହେଟା ଖାଇଥିମୁ ହେଟା ଭୋକ୍ ଲାଗ୍ବା, ହେଟା ଖାଇଥିମୁ ହେଟା ଭୋକ୍ ଲାଗ୍ବା, କାଁ କରବ କହ? ତ ହେନ୍ତା କରି ଖାନା ପିନା ସରଲା, ବାସନ ଫାସନ ମାଜଲି, ତାପରେ ଏଇଟା ଗ୍ୟାସ୍‌କେ ପୁଛି ଦଉଛେ। ସବୁଦିନ ମୋର୍ ରାତିର୍ କାମ୍ ଏଇଟା ଥିସି। ତ ମୁଇଁ ଯାହା ବି ଖାନା ପିନା କରି ସାରିଲା ପରେ ମାନେ ରାତି ଟାଇମ୍‌ରେ ମୁଇଁ ସବୁ କାମ୍ ସରେଇ କରି ଶୁଇସି। ନାଇଁ ଯଦି ସରେଇଥିବ କାମ୍, ସକାଲେ ଉଠଲେ ବହୁତ ଡେରି ହେଇଯାଏସି। ତ ମୁଇଁ ଗ୍ୟାସ୍ ପୁଛି ଦେଲି, ବହୁତ ବଢ଼ିଆ ସେ ମୋର୍ ଗ୍ୟାସ୍‌ଟା କ୍ଲିନ୍ ହେଇଯାଏସି, ଟିକେ ଦାଗ୍ ବି ନି ରୁହେ। ଆଉ ଇ ଗ୍ୟାସ୍‌ଟା ମୁଇଁ 4 ବର୍ଷ ହେଲା ରାନ୍ଧୁଛେଁ ବୋଲ ତ। ଆଜି ଟିକେ ଥଣ୍ଡା ଧରିଛେ, ତ ସେଥିଲାଗି ଟିକେ ଭଏସ୍‌ରେ କ୍ଲାରିଟି ନାଇଁ ଥିବା, ମାଫ୍ କରବେ ସାଙ୍ଗମାନେ। ତ ଗ୍ୟାସ୍‌ଟା ପୁଛିଦେଲି, ତାପରେ ଏଇଟା ବିରି ଚାଉଳ ଯେନ୍ ବତରେଇଥିଲି, ସେଟା ଆଗେ ମୁଇଁ ବାଟି ଦଉଛେଁ, ଗ୍ରାଇଣ୍ଡରରେ ସାଇଡ଼୍‌ରେ ରଖିଛେଁ। ତମେ ମାନେ କହ କି ନି କହ, ମତେ ନିଜେ ଦେଖିକରି ବହୁତ ଖରାପ ଲାଗୁଛେ, କାଏଁଯେ କି ଆମର କାନ୍ଥ ସନ୍ତସନ୍ତିଆ ଦେଖାଯାଉଛେ, ଯେନ୍ ପାଖେ ବେସିନ୍ ଅଛେ, ସେ ପାଖେ କାଏଁଯେ ସନ୍ତସନ୍ତିଆ ଦେଖାଯାଉଛେ, ସେଟା ପୂର୍ବ ଭିଡ଼ିଓରେ ତ କହିଥିଲି, ସକାଲର ଭିଡ଼ିଓରେ। ଏଇଟା ସୋମବାର ଦିନ ସନ୍ଧ୍ୟାର ଭିଡ଼ିଓ ଦେଖୁଛେ। ସକାଲର ଭିଡ଼ିଓରେ କହିଥିଲି ଯେ ଆମର ଯେନ ମାନେ ସିଣ୍ଟେକ୍ସର ଓଭରଫ୍ଲୋ ପାଣି ପଡ଼୍ସି, ସେ ଜାଗାରେ କନିଆରୀ ଗଛ ଅଛି, ଆଉ ସେ ଗଛରୁ ପାଣି ପଡ଼ିକରି ଆମର କାନ୍ଥିଟା ସନ୍ତଉଛେ। ସାହୁ ବାବୁଙ୍କୁ କହିକରି ହାରିଗଲି ନା, ସେ ଗଛ ଟିକେ କାଟିଦିଅ ବୋଲିକରି, ଶୁନବାର୍ ନି ଦେଖ ତ। ତ ଫ୍ରେଣ୍ଡସ୍ ମାନେ, ବର୍ତ୍ତମାନ ମୋର୍ ସବୁ କାମ ସରିଗଲା, ଆଉ ବହୁତ ଟାଇମ୍ ସରିଲା ନା, ହେଲା ନା 20 ମିନିଟ୍, ଏବେ 10 ବାଜିକରି 25 ମିନିଟ୍ ହେଇଗଲା ନା। ତ ମୋର୍ କାମ ସବୁ ସରିଲା, ତାପରେ ମୁଇଁ ଟିକେ ଇନଷ୍ଟାଗ୍ରାମ ଦେଖୁଥିଲି ଭିଡ଼ିଓ ଫିଡ଼ିଓ। ତ କାଣା ସବୁ କରିଛେଁ ଦେଖ, ଟିକେ ଦେଖଉଛେଁ। ଗ୍ୟାସ୍ ଫ୍ୟାସ୍ ସବୁ ପୁରା ଦେଖ କ୍ଲିନ୍ କରିଦେଇଛେଁ, ଆଉ ଗ୍ରାଇଣ୍ଡର ଜାର୍ ଫାର୍ ବି ମାଜି ଦେଇଛେଁ, ଡାଇନିଂ ଟେବୁଲ୍ ସବୁ କ୍ଲିନ୍ କରିଛେଁ। ଆଉ ଇଟା ଚଣା ଡାଲି ଯେନ୍ଟାକି ବତୁରେଇଛେଁ, ସକାଲେ ବାଟବି, ବାଦାମ ଫାଦାମ ବି ଖୁଲିକରି ଫ୍ରିଜରେ ରଖିଦେଇଛେଁ। ଆଉ ଇଟା ଦେଖ, ବିରି ଚାଉଳ ବାଟି କରି ତାକେ ଗୋଳେଇ କରି ବେଶୀ ବି ପାଣିଆ ନାଇଁ କରି ଟିକେ ବହଳିଆ ବହଳିଆ କରି କରି ଇଟା ରଖିଦେଇଛେଁ। ଆଉ ଇଟା ପ୍ଲେଟ୍ ନାଇଁ ଢାବବାର୍, କାଏଁଯେ କି ଫୁଲି ଫୁଲା କରି ଭର୍ତ୍ତି ହେଇଯାଏସି କିନି, ତ ସେଥିର୍ଲାଗି କଢ଼େଇ ଗୁଟେ ଢାବି ଦେଇଛେଁ। ତ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଆଜିର ବ୍ଲଗ୍ କେନ୍ତା ଲାଗଲା କମେଣ୍ଟ କରି କରି ନିଶ୍ଚୟ କହେବା। ଯଦି ଭଲ୍ ଲାଗିଛେ ବେଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ରହିଲି, ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ଟାଟା, bye bye, good night, sweet dreams.